ହେଲୋ ଗାଇସ୍, ଜୁହାର, ଜୟ ମା ଚରଦାଇ। ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲରେ ଥିବେ। ଆର୍ ଇଟା ଉପର ବେଲିର୍ ଭିଡିଓ ଏ। ଇଟା 4, ହଁ, 4, 4:30 ହେନ୍ତା ଆଡ଼କେ ହେଇଯାଇଥିଲାନ। ଆର୍ ଇଟା ଯେନ୍ ବେଲାକେ ଯେନ୍ ବାସନ୍ ଯେନ୍ ମାଜିଥିଲି, ଏଟା ମୁଇଁ ଇଟା ରଖିଦେଇଥିଲି ବେଲେ ଡାଲାରେ ପାଏନ୍ ନିଝରି ଯାଇଥିଲାନ, ବେଲେ ସବୁ ରଖି ରୁଖା ଦଉଛେଁ। ଆର୍ ସଖାଲ୍ ବେଲି ଯେନ୍ତା କବାର୍ କମ୍ ଥିସି, ଉପର ବେଲି ଗଲେ ହେନ୍ତା କବାର୍ କମ୍ ଥିସି। ଏତ୍କି ଯେ ସଖାଲ୍ ବେଲି ଟିକେ ବେଶୀ ହେସି ଆର୍ ଉପର ବେଲି ଟିକେ କମ୍ ହେସି। ଆର୍ ତାପରେ ସେଟା ବାସନ୍ ବୁସନି ସବୁ ରଖି ସାଇଲି କି ଏଟା ତାପରେ ଘର ଘୁରା ଟିକେ ବଣ୍ଢେଇ ଦଉଛେଁ। ଆର୍ ହେନ୍ତେ ବେଲାକେ ଝୁମରା ନାଇଁ ଲାଗେ, ହେଲେ ଯେନ୍ ଖରା ହଉଛେ ଯେ ବାହାରବାର୍ ଲାଗି ଭଲ୍ ନାଇଁ ଲାଗେ। ବେଲେ ଇହାଦେ କାଁ କର୍ମି ବେଲି, ଆର୍ ଇଟା ଭିତରର୍ ଇଟା କବାର୍ ମାନେ ଇଟା କରିଦଉଛେଁ। ଆର୍ ଦେଖୁନ୍, ତାପରେ ରନ୍ଧା ଘରକେ ହେଟା ସବୁ ରଖି ରୁଖା ସାଇଲି, ଇଟା ତାପରେ ଝାଡୁ ଝୁଡା ଟିକେ କରିଦଉଛେଁ। ଆର୍ ଉପର ବେଲି ଗଲେ ଟିକେ ଝାଡୁ ଝୁଡା କରିଦେଲେ ଭଲ୍ ଲାଗ୍ସି, ଦୁହି ବେଲି ଟିକେ। ଆଉ ଇଟା ସବୁ ଝାଡୁ ଝୁଡା କରି ସାଇଲି କି ତାପରେ ପଟିକ ଆଡ଼କେ ଗଲି, ଟିକେ ଝାଡୁ ଝୁଡା କରିଦେଲି। ରୋଡ ସାଇଡ୍‌ର ଘର୍ ଏ ବେଲେ ଧୁଇଲ୍ ଧୁଲା ଗଲେ ଆଉ ଉଡୁଛେ ବୋଲିକରି ଏଟା ଟିକେ ବଣ୍ଢେଇ ବୁଣ୍ଢା ଦଉଛେଁ। ଆର୍ ଉପର ବେଲି ଗଲେ ଟିକେ ବଣ୍ଢେଇ ଦେଲେ ସଫା ଲାଗ୍ସି ଦେଖିବେ। ଆର୍ ଯେନର୍ ଜିନିଷ୍ ସେନୁ, ଆର୍ ଚପଲ୍ ଗଲେ ମତେ ଇଆଡ଼୍ ସିଆଡ଼୍ ହେଇଥିଲେ ଭଲ୍ ନାଇଁ ଲାଗେ। ବେଲେ ଚପଲ୍ ମୁଇଁ କେତେ ଥର୍ ସଜଉଥିସି ଯେ ଅଡ଼ୁଆଟେ, ଆଉ ତାର୍ ମାନେ ଯେନ୍ତା ଜାଗାରେ ସେନ୍ତା ରଖି ଦଉଥିସି ସବୁ ଇଟା। ଆର୍ ତାପରେ ଇଟା ମୁଇଁ ଝାଡୁ କରିଦଉଛେଁ ସବୁ ଆଡ଼କେ, ଦେଖୁନ୍। ଆର୍ ଏତେ ଗରମ୍ ଇ ବର୍ଷ ହଉଛେ ଯେ କେନ୍ସି ବର୍ଷ ଏତ୍କିରି ଗରମ୍ ନାଇଁ ହଉଥି, ଇ ବର୍ଷ ଟିକେ ବେଶୀ ହଉଛେ ମେନ୍ତା ଲାଗୁଛେ। ଆଉର୍ ସକାଲୁ ତ ପୁରା 6, 6:30ରୁ ଯେନ୍ ଖରା ହେଇଯାଉଛେ ଯେ, ଆର୍ ପାଏନ୍ ତ ଟାଙ୍କିର୍ ପାଏନ୍ ଯେନ୍ ଗରମ୍ ହେଇଯାଉଛେ ଯେ, ଆର୍ ଗଛେ ପାଏନ୍ ଗଲେ ଉପର୍ ବେଲି ନାଇଁ ଦେଇ ହେବାର୍, ସେ ରାଏତ୍ ହେଲେ ଯାଇକିରି ଦେଇ ହଉଛି। ଆର୍ ପାଏନ୍ ତ ସବୁବେଲେ ତାତୁଛେ ନୁ। ଏକ୍ଚୁଆଲି କହେସନ୍ ଗଛେ ରାତି ପାଏନ୍ ନାଇଁ ଦିଅନ୍ ବୋଲି, ହେଲେ ଇଟା କାଁ କର୍ମା, ରାଏତ୍ ହେଲେ ତ ଦେମା ସବୁ ବେଲେ। ଇଟା ଦେଖୁନ୍, ତାପରେ ମୁଇଁ ଇଟା କପଡ଼ା ଲତା ହେଟା ଶୁଖେଇଥିଲି, ଆର୍ ତ ଉପରେ ନାଇଁ ଶୁଖାବାର୍, ଯେନ୍ ଖରା ଯେ ତ ତଲେ ସବୁ ଶୁଖି ଯାଉଛେ। ଆର୍ ଇଟା ମୁଇଁ ଇଟା ଆନିକରି ସବୁ ଚଉତି ଚଉତା କରି ରଖି ଦଉଛେଁ। ଆର୍ ଇଟା ମୁଇଁ ସବୁ ଯେନ୍ କାଚିଥିଲି ପାପୋଛ୍ ମାନେ, ଇଟା ସବୁ ଇଟା ମୁଇଁ ପକେଇ ଦଉଛେଁ। ଆର୍ 4-8 ଦିନେ ଘାଏ ଘାଏ ସବୁ କାଚି ନେଲେ ଟିକେ ଭଲ୍ ଲାଗ୍ସି। ଆର୍ ଇଥି ତ ସବୁ ମଇଲା ରହିଯାଇଥିସି। ବେଲେ ଦେଖବେ, ଘର୍ ଦୁଆର୍ ସଫା ହେଇଥିଲେ ଗଲେ ପାପୋଛ୍ ଯଦି ସଫା ନାଇଁ ହେଇଥିବା ବେଲେ ସେଥିର୍ ମଇଲା ସବୁ ଆଡ଼େ ଥିସି। ଆର୍ ଘର୍ ଦୁଆର୍ ସବୁ ଯେତ୍କି ସଫା ରଖ୍ବେ ସେତ୍କି ଭଲ୍ ଏ। ଦେଖୁନ୍, ଇଟା ମୁଇଁ ପକେଇ ପୁକା ଦଉଛେଁ। ଆର୍ ତାପରେ ଇଟା ଟିକେ ବାଦଲ୍ ମିତାର୍ କରିଥିଲା। ଇଟା ହଉଛେ ବୁଧବାର୍ ଦିନର୍ ଭିଡିଓ ଏନ୍ତା ଲାଗୁଛେ। ବେଲେ ଇଟା ଟିକେ ବାଦଲ୍ ମିତାର୍ କରୁଥିଲା ବେଲେ ଚାଲ୍ ତ ରେ ନେନି ଉପରକେ ଯିମା ବେଲି ବେଲେ ଇଟା ଉପରକେ ଆଇଲୁଁ। ଦେଖୁନ୍, ବାଦଲ୍ କରୁଛେ ଆର୍ ପବନ୍ ମିତାର୍ କରୁଛେ, ହେଲେ ବର୍ଷା ନାଇଁ ହୁଏ, ବର୍ଷା ବର୍ଷା ମିତାର୍ କରୁଛେ। ହେଲେ ଆମର୍ ନିନିକେ କହେଲି ଇଟା ଗଛେ ପାଏନ୍ ପୁନା ଟିକେ ଦେଇଦଉଁ, ଆଉର୍ କେନ ବର୍ଷା ହେବା ଯେ ବେଲି ଯେ ଆମର୍ ନିନି ବେଲା ବର୍ଷା ହେଇପାରେ ଗୋ ମା ବେଲା ଯେ, ନାଇଁ, ବର୍ଷା ନାଇଁ ହୁଏ ବେଲି, ଆର୍ ଇଟା ଗଛେ ପାଏନ୍ ପୁନା ଟିକେ ଦେଇ ଦଉଛୁଁ। ଗରମ ଅଛି। ଥଣ୍ଡା ପାନି ହେଲା। ସିଆଡ଼େ ନେଇ ଦିଆ। ବସିଲା ବୋଲି ଥାଅ। ଆର୍ ଇଟା ଗଛେ ପାଏନ୍ ପୁନା ଦେଇକରି ହେଟା ତଲକେ ଆସ୍ଲୁଁ। ବେଲେ ନିନି ଭୋକ୍ କରୁଛେ ବଏଲା ବେଲେ ହେଟା ମକା ଚିପ୍ସର ଟିକେ ଆନିକରି, ତାପରେ ହେଟା ପାତଲଘଣ୍ଟା ଟିକେ କାଟିକରି, ତାପରେ ଇଟା ମିର୍ଚା ଟିକେ, ଚଟନି ପତର୍ ଟିକେ ଆର୍ କାକେଟ୍ ଟିକେ ଏନ୍ତା କରି କରି ଲେମ୍ବୁ ଟିକେ ଦେଇକରି ହେଟା ଚାଟ୍ ମୁଇଁ ତାର୍ ମାନେ ହେଟା ଟିକେ କରିଦେମି ବଏଲି। ଆର୍ ଦେଖୁନ୍, ଇଟା ମକା ଚିପ୍ସ ଦେଇଦେଲି ଆର୍ ଉପରେ ସେ ନିମ୍କି ଟିକେ ହେଟା ଦେଇ ଦେଇଛେଁ। ଆର୍ ଯେନ୍ ଗାଜର୍, ଗାଜର୍ ନାଇଁ, ଏଇଟା କାକେର୍ ଯେନ୍ ଛୋଟ୍ ଛୋଟ୍ କରି କାଟିଥିଲି, ସେଟାକେ ଦେଇଦେଲି, ପିଆଜ୍ ହେଟା ଦେଇଦେଲି। ଆଉର୍ ତାପରେ ହେଟା ଚଟନି ପତର୍, ପାତଲଘଣ୍ଟା, ମିର୍ଚା ଦେଇକରି ଏଟା ଲେମ୍ବୁ ଟିକେ ଚିପିଦେଲି। ଆର୍ ତାପରେ ଚାଟ୍ ମସଲା ଟିକେ ଉପରେ ଦେଇକରି, ତାପରେ କଲା ନୁନ୍ ଟିକେ ଦେଇକରି ହେଟା ଚାଟ୍ ମୁଇଁ ତାର୍ ଇଟା କରିଦେଲି ଯେ ଇଟା ଛୁଆମାନେ ଖାଏଲେ। ବେଲେ ବଡ଼ ନିନି ତ ପିଆଜର ଟିକେ ପସନ୍ଦ ନାଇଁ କରେ, ସେ ବାଛି ବାଛି ସବୁ ଖାଏଲା। ଆର୍ ସେ ସାନ ନିନି ହେଟା ଖାଏଲା। ଏନ୍ତା କରି ଖୁଆପିଆ କଲେ ଉପର ବେଲି। ଆର୍ ଉପର ବେଲି ଗଲେ ଜାଣା ଟିକେ ନାଇଁ ଖାଏଲେ ଆର୍ ରହିପାରବେ କେଁ ଛୁଆମାନେ? ଆଉର୍ ଏତ୍କି ଗରମ୍ ନୁ ଗଲେ ଆମର୍ ସେ ସାନ ନିନିଟା ପରଟା ଖାଏମି ବୋଲସି, ପଖାଲ୍‌କେ ପସନ୍ଦ ନାଇଁ କରେ। ହେଲେ ଆଏଜ୍ ମୁଇଁ ବାଧ୍ୟ କରି କରି ତାହାକେ ପଖାଲ୍ ହେଟା ଦେମି ବୋଲିକରି ମୁଇଁ ଆର୍ ପରଟା ପରଟି କିଛି ନାଇଁ କରିନ। ଆର୍ ଆମର୍ ଆଜ୍ଞାକର୍ ସାଙ୍ଗେ ଖାଏଲେ ଖାଇଦେସି ଟିକେ। ଆଉ ଏଇଟା ରାତି ଖାଏବାର୍ ଲାଗି ଏଆଡ଼େ ବଡ଼ି ପାତଲଘଣ୍ଟା ଟିକେ ଆର୍ ସିଆଡ଼େ ପଣସ୍ ଭଜା ଟିକେ ହେଟା କଲି। ଆର୍ ରାତିର୍ ବେଲି ବୋଲି କମ୍ ଭଜା ଟିକେ କରିଛେଁ ହେଟା। ଆଉର୍ ଏଇଟା ତାପରେ ଖାଏବାର୍ ଲାଗି ଏଇଟା। ରାତି ନିନି ରୁଟି ଖାଏମି ବଲସି ଯେ, ରୁଟି ପରଟା ଭଲ୍ ନୁହେଁସେ କି ନି, ଖରା ଦିନେ ପଖାଲ୍ ଟିକେ ଖାଏବାର୍ କଥା। ବାପା ସାଙ୍ଗେ ଖା ବେଟା। ଇଏ ଦେ। କେତେ ଗରମ ହଉଛେ ଯେ କାଣା ପରଟା ଖାଇବୁ, ଏଟା ଏକ ନି କର। ଟିକେ ଖାଇଦେବେ। ନୁନ୍ ଦେଇଦେମି? ନୁନ୍ ଦେଲ? ହେଁ? ସହଜେ ବଡ଼ି କାଏଁ ଖାଉଛୁ? ହାତ ଧୁଇଲୁ କି ନି? ଟାଇମ୍ କେତେ ହେଲା ଗା? 10 ହେଲାନ। ବାପା ଦେଇଥିଲେ ବେ, ତମେ ଦେଇଥିଲ? ନେ ସାନି ଭଲସି, ଗୁଟେ ଜାଗା ନ ଅଛେ ଏଟା। ତୁହେ ସାନେ ଗୋ। ଛାନିଥିଲି। ଏତ୍କି ଦିଅ। ଖା। ଇ ଦେଖ ନ, ନାଇଁ ଖାଏ ବୋଲେ ଦିନୁଛ, ଏନ୍ତା କଟା କଲି। ଦେଖ ତ, କାଣା ପକାଲୁ? ଆଉର୍ ଦେଖୁନ୍, ଖାଉନ୍ ଖାଉନ୍ ହେଟା 10 ବାଜି ଯାଇଥିଲାନୁ। ତାପରେ ହେଟା ସେମାନେ ଖାଇସାଇଲେ କି ଇଟା ଆମେ ଫେର୍ ଖାଇ ଖୁଆ ସାଇଲୁ। ଆର୍ ଇଟା କଂସା ଗିନା ମୁଇଁ ମାଜି ଦଉଛେଁ, ଆଉର୍ ରନ୍ଧା ଘର୍ ପୁଛି ପୁଛା ଦଉଛେଁ। ଆଉର୍ ଯେତେ ଝାଲ୍ ବାହାରୁଛେ ଯେ କାଣା କହେବେ। ଆର୍ ମୁଇଁ ଯେତେ ତାର୍ ମାନେ ରାଏତ୍ ହେଲେ ଗଲେ, 11 ବାଜୁ, 10:30 ହଉ କି ଯେତେ ଡେରି ହେଲେ ଗଲେ, ମୁଇଁ ରାତି ହେଟା କରିଦେସିଁ। ଆର୍ ଇଟା ସଖାଲୁ ଇଡଲି କରବାର୍ ଲାଗି ହେଟା ମୁଇଁ ଚାଉଲ୍ ବିରି ବୁତରେଇ ଦେଇଥିଲି ଯେ ଇଟା ବାଟି କରି ଟିକେ ରଖିଦେମି। ଆଉର୍ ଇଟା ଫ୍ରିଜରେ ରଖିଦେମି, ଆର୍ ବାହାରେ ରଖଲେ ଟିକେ ଇଟା ଖଟା ହେଇଯିବା ବେଲେ ମୁଇଁ ତାପରେ 4-5 ବଜେ ଆଡ଼ିକେ ବାହାରେ ଫିର୍ ଫ୍ରିଜ୍ ନୁ ରଖିଦେମି ବେଲେ ତାପରେ ଭଲ୍ ହେବା ଇଡଲି କଲେ। ଆର୍ ଇଟା ସବୁ ସରୁନ୍ ସରୁନ୍ 11 ବାଜି ଯାଇଥିଲାନୁ। ଆର୍ ଆଜିର ଭିଡିଓ ତ ଦେଖଲେ, ଛୋଟେ ଭିଡିଓ ଥିଲା। ଆର୍ ମୋର୍ ଭିଡିଓ ଯଦି ଭଲ୍ ଲାଗ୍ସି, ଲାଇକ୍, ସେୟାର, କମେଣ୍ଟ କରବେ। ଆର୍ ମୋର୍ ଚ୍ୟାନେଲ୍ ଜ୍ୟୋତ୍ସ୍ନା ଫ୍ୟାମିଲି ଭ୍ଲଗ୍‌କେ ସବସ୍କ୍ରାଇବ୍ କରବେ। ରହେଲି, ଜୁହାର, ଜୟ ମା ଚରଦାଇ।